ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆଜି ମୁଇଁ ଆସିଛେଁ ସୁନ୍ଦରଗଡ଼କେ, ଆଉ ଗୁଟେ ହୋଟେଲରେ। ଚାଲୁନ୍ ଆଜି ଟେଷ୍ଟ କର୍ମା କେନ୍ତା କାଣା ଖାଇବାର ଟେଷ୍ଟ ଅଛେ। ଆଉ ହୋଟେଲର ନାଁ ହଉଛେ ହୋଟେଲ ଉତ୍ସବ, ଦେଖିପାରୁଥିବେ ପଛଆଡ଼େ ଅଛେ। ତ ଚାଲୁନ୍ ସେନୁ ଟେଷ୍ଟ କର୍ମା ଆଉ ଆପଣମାନଙ୍କୁ ବି ବତାମି କେନ୍ତା ଅଛେ ଟେଷ୍ଟ କାଣା। ବନି ରହିଥାନ୍ ବ୍ଲଗ୍ରେ, ଦେଖୁନ୍ ଆଗକେ। ଏଇଟା ଦେଖିପାରୁଥିବ ହୋଟେଲ, ଆଉ ଆମର୍ ଭାଇ ବି ଆସିଯାଇଛନ୍ ଭୁବନେଶ୍ୱରରୁ ଖାସ୍ ସୁନ୍ଦରଗଡ଼ର ଟେଷ୍ଟ କରି। ନାଗପୁର ଟୁ ସୁନ୍ଦର। ଏଇଟା କୋର୍ଟ ଦେଖିପାରୁଥିବ, କୋର୍ଟରୁ ଇ ଗଲିରେ ହିଁ ଅଛେ ହୋଟେଲଟା। ଚାଲୁନ୍ ଟେଷ୍ଟ କର୍ମା। କୋଉ ଭିଡିଓଟା ଦେଖିଲ? ଆଚ୍ଛା, ଆଚ୍ଛା। ଏଇଟା ଆମେ ବସିଛୁଁ ଏଇଟା ଉତ୍ସବ ହୋଟେଲରେ ଖାଇବାର୍ ଲାଗି, ଆଉ ମୋର୍ ଭାଇ ବି ଆସିଛନ୍ ଭୁବନେଶ୍ୱରରୁ। ଲେକିନ୍ ଇନର୍ ଗରମଟା କେନ୍ତା ଅଛେ ପଚରାମା ଭାଇକେ। ଗରମ, ଗରମ ଲାଗୁନି। ଲାଗୁନି? ଥଣ୍ଡା ଲାଗୁଛି, ଖାଲି ଝାଳ ଗୁଡ଼ା ଖାଲି ବହୁଛି ଯେ ଥଣ୍ଡା ଲାଗୁଛି, ଗରମ ନାହିଁ। ଖାଲି ଝାଳ, ଖାଲି ଓଦା ହେଲାଣି ସାର୍ଟ ଫାର୍ଟ ସବୁ, ଗରମ ନାହିଁ। ତ ଯେନ୍ ମାନେ ବି ଭିଡିଓ ଦେଖୁଛ, କେନ୍ କେନ୍ ଆଡ଼େ କେନ୍ତା ଗରମ ଲାଗୁଛେ କି ଥଣ୍ଡା ଲାଗୁଛେ ବତାବ। ଆଉ ଏବେ ତ ଆମେ ଅର୍ଡର ସାର୍ଟ ପ୍ୟାଣ୍ଟ ଓଦା ହେଇଗଲାଣି। ତ ଆମେ ଅର୍ଡର ତ ଦେଇ ସାରିଲୁନ। ଦେଖୁଁ, ଆସଲେ ତାରପରେ ବତଉଛେଁ ଟେଷ୍ଟ କରି କରି କେନ୍ତା କାଣା ଟେଷ୍ଟ ଅଛେ ଇନ। ତ ବନି ରହି ତ ବ୍ଲଗ୍ରେ। ଦେଖ, ଏଇଟା ଆସିଗଲା, ଆଉ ଆଇଟମଟା ବତଉଛେଁ। ଭାତ ଅଛେ, ଆମ୍ ଖଟା, ଭଜା, ଦାଇଲ ଆଉ ମଟନ୍ ମଗେଇଥିଲୁ। ଏଇଟା ବି ସେମ୍ ଥାଲି। ତ ଖାଇକରି ତାରପରେ ବତଉଛୁଁ କେନ୍ତା ଲାଗୁଛେ। ତ ଚାଲୁନ୍ ଟେଷ୍ଟ କର୍ମା ଏବେ। ପହଲା ଦାଲି ଟିକେ ଟେଷ୍ଟ କରିଦଉଁ। ଦାଇଲ ତ ଠିକ୍ ଅଛେ। ଭଜା ବି ଭଲ୍ ଅଛେ। ମଟନ୍ ଟିକେ ଟେଷ୍ଟ କର୍ମା ଝୋଲ୍ ସାଙ୍ଗେ। ଠିକ୍ ଅଛେ, ଚଲବା। ଅନ୍ କଲ? ଏ ଦେଖ, ପିସ୍ ମାନେ ବି ବଢ଼ିଆ ବଢ଼ିଆ ପିସ୍ ମାନେ ଦିଆ ହେଇଛେ। ଦେଖୁନ୍, ଘାଏରେ ଭାଙ୍ଗି ଯାଉଛେ, ଟିକେ ଜୁମ୍ କରିଦେ। ଏ ଦେଖ, ବଢ଼ିଆ ଅଛେ। ତ ଇଟା ଏବେ ଆମେ ଖାଇ ଖୁଆ କରି ବାହାରଲୁ। ଆଉ ଟେଷ୍ଟ କହେବାର୍କେ ଗଲେ ବହୁତ ବଢ଼ିଆ ଟେଷ୍ଟ ଅଛେ। ଯେନ୍ଟା କି ଆମେ ମଟନ୍ ଥାଲି ମଗେଇଥିଲୁ, 200 ଟଙ୍କା ରେଟ୍ ଅଛେ, ଆଉ ଟେଷ୍ଟ ବହୁତ ବଢ଼ିଆ ଅଛେ। ଯଦି ଆପଣମାନେ ବି ସୁନ୍ଦରଗଡ଼ ଆଇବେ କେବେ, ତ ଜରୁର ଥରେ ଟେଷ୍ଟ କରି କରି ଯିବେ। ଆଉ ହୋଟେଲର ଲୋକେସନଟା ହଉଛେ ଆମର ସୁନ୍ଦରଗଡ଼ର କୋର୍ଟ ଦେଖିପାରୁଥିବେ, ଆଉ ହେଇ ଗଲିରେ ହିଁ ଅଛେ, ଦେଖିପାରୁଥିବେ ଉତ୍ସବ ହୋଟେଲ। ତ ଯଦି ଆଇବେ, ଥରେ ଜରୁର ଟ୍ରାଏ କରି କରି ଯିବେ।